ହ୍ୟାଲୋ ଭାଇମାନେ, ନମସ୍କାର। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ବର୍ତ୍ତମାନ ଆମର୍ ଇଟା ଜୁନା ଘର୍ନେ ଅଛେଁ ମୁଇଁ। ଆରୁ ମୋର୍ ସାଙ୍ଗେ ମୋର୍ ପୁତୁରା ବି ଅଛେ। ଆରୁ ଦେଖି ପାରୁଛନ୍, ଇଟାକେ ପୁରା ବୋଲିକରି କହେସୁଁ ଆମର୍ ଆଡ଼େ, ତମର୍ ଆଡ଼େ କାଁଟା ବୋଲିକରି କହେସନ୍ ଯେ। ଇଟା ଦେଖନ୍, ଇଟା ପୁରା ଏ। ଆର୍ ଘର୍ ଅନ୍ଧାର୍ ଅନ୍ଧାର୍ ଟିକେ ଲାଗୁଛେ। ଚାଲ ଆଗକେ ଦେଖାମି। ଆମର୍ ଘରେ କମଲା ଗଛ୍, ଜାମ୍ ଗଛ୍ ବି ଅଛେ, ବେଲ୍ ଗଛ୍ ଅଛେ, ଗଛ୍ ବି ଅଛେ ଅମୃତମଣ୍ଡା। ଆରୁ ତ ଗାଇସ୍, ଭିଡିଓରେ ବନି ରହନ୍, ଦେଖଉଛେଁ ଆପଣମାନକେ। ମୁଇଁ ଇଟା ଘରରୁ ବାହାରଲି। ତ ଗାଇସ୍, ବର୍ତ୍ତମାନ ମୁଇଁ ପହଞ୍ଚି ଗଲି ନା କମଲା ଗଛ୍ ପାଖେ। ଦେଖନ୍, କେତେ ସୁନ୍ଦର କମଲା ଫଲିଛେ ଇଟା, ପୁରା ଲଦି ହେଇଛେ କମଲା ଗଛ୍ ଇଟା, ଦେଖି ପାରୁଛନ୍ ଆପଣମାନେ। ଏନେ ଜାମ୍ ଗଛ୍ ଅଛେ, ଜାମ୍ ଗଛ୍ ପାଖେ ବି ପହଞ୍ଚି ଯାଇଛେଁ। ଦେଖ, ଜାମ୍ ବି କେନ୍ତା ଫଲିଛେ। ବହୁତ ସୁନ୍ଦର ଜାମ୍ ବି ହେଇଛେ ଇନେ। ଗାଇସ୍, କମଲା କେନ୍ତା ଫଲିଛେ ଦେଖନ୍, ପୁରା ମୁଇଁ ଜୁମ୍ କରି କରି ବି ଦେଖେଇ ଦଉଛେଁ। ବହୁତ ଫଲିଛେ ପୁରା। ୱାଓ। ଜାମ୍ ବି ପୁରା ଜବରଦସ୍ତ ଫଲିଛେ। ତ ଭାଇମାନେ ଦେଖ, ଇଟା ମୁଇଁ ବେଲ୍ ଗଛ୍ ପାଖେ ବି ପହଞ୍ଚି ଗଲି। ଦେଖ, ବେଲ୍ ଗଛ୍ ବି ଅଛେ, ଆର୍ ବେଲ୍ କେଡ଼େ କେଡ଼େ ହେଇକରି ଫଲିଛେ, ଦେଖି ପାରୁଛନ୍। ଦେଖନ୍, ବେଲ୍ ଫଲିଛେ। କରାହେଇଛେ ଇନେ। ଜାଲ୍ ଡାବିଛୁଁ ଇଟା, ଜାଲ୍ ଘେରେଇ ଦେଇଛୁଁ ଇଟା। ତ ଭାଇ, ଏବେ ମୁଇଁ ମଡ଼ା ଗଛ୍ ପାଖେ ପହଞ୍ଚି ଯାଇଛେଁ, ଅମୃତମଣ୍ଡା ପାଖେ। ଦେଖ, କେନ୍ତା ପୁରା ଫଲିଛେ ଅମୃତମଣ୍ଡା, ପୁରା ଲଦି ହେଇଛେ। ଆର୍ ଇଟା ପାଚଲାଟା ମନକେ ତୋଲୁଛୁଁ, ପାଚି ଯାଇଛେ। ଏଇଟା ବେଦବେଦା ହେଇଗଲା। ବେଦବେଦା ବି ହେଇଯାଇଛେ, ବହୁତ ପାଚି ଯାଇଛେ ପୁରା। ଏଦେ। ତ ଗାଇସ୍, ଯଦି ଆପଣମାନକେ ଭିଡିଓ ଯଦି ଭଲ୍ ଲାଗବା ବେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ନାଇଁ ଭୁଲବେ। ଜୟ ଜଗନ୍ନାଥ, ରହିଲି, ଫିର୍ ନେକ୍ସଟ ଭିଡିଓନେ ଭେଟମା। ଭୁଜ ରେ।